ହରି ହେ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରମ ବ୍ରହ୍ମ ହେ, ତସ୍ମୈ ଶ୍ରୀ ଗୁରୁଭ୍ୟୋ ନମଃ ନମଃ। ଧର୍ତ୍ତ ଶାସନଗಂ ତଦନୁ ବସୁମତୀ ସ୍ୱର୍ଗ ପାତାଳ ଯୁକ୍ତಂ ଯୁକ୍ତಂ ସର୍ବ ସମୁଦ୍ରୀ ହିମଗିରି କନକ। ଏତ ବ୍ରହ୍ମାଣ୍ଡ ସମସ୍ୟାମୃତ ଘଟ ସଦୃଶ ଭାତି ଦଶମ ମୁରାରୀ ପାୟଦ୍ୟ କୃମର୍ଦ୍ୟ ପ୍ରକର୍ତ୍ତିତ ମହିମା ମାଧବ କାମରୂପୀ। ଜେନା ଗାଏ ମାମୁଁ ଗେ। ମୁଇଁ ପହେଲା କାହାକେ ଡାକଲେ ଶୁନବେ ପିଲେ? ହଏ। ମାକେ ଡାକଲେ ଶୁନବେ? ହଏ। ନା ଗୋ ସତ ଶୁନବେ? ହଁ ବୋଲି। ଆଗୋ ତାରେ ନା ରେ ନା ରେ ନା ନା ଗୋ ତାରେ ନା ରେ ନା ରେ ନା ନା ଗୋ ତାରେ ନା ରେ ନା ରେ ନା ନା। ଆଚ୍ଛା। ଆ ତାରେ ନା ରେ ନା ରେ ନା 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 ରେ ନା ରେ ନା ନା ରେ ନା ରେ ନା। ତାରେ ନା ରେ ନା ରେ ନା ରେ ନା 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 ରେ ନା ରେ ନା। ଆଗୋ ଜୟ ମା ଦକ୍ଷିଣ କାଳୀ ଗୋ, ଜୟ ମା ଦକ୍ଷିଣ କାଳୀ ଗୋ, ଦକ୍ଷ ରାଜାର ଦୁଲାଲୀ। ଇ ଦଣ୍ଡ ନୃତ୍ୟ ତତେ ମୁଁ ଡାକ ଦେଲି, ଦଣ୍ଡ ନୃତ୍ୟ ତତେ ମୁଁ ଡାକ ଦେଲି, ଦକ୍ଷିଣ କାଳୀ, ଦକ୍ଷିଣ କାଳୀ। ଦଣ୍ଡେ ଶୁଣବାରେ ମୁରଲୀ ଦକ୍ଷିଣ କାଳୀ। ଆଗୋ ଖଣ୍ଡା ଖର୍ପରକୁ ଧରି ମା, ଖଣ୍ଡା ଖର୍ପରକୁ ଧରି ଗୋ ଖଳ ମୁଖେ ଲଗା କାଳୀ। ଇ ଖରତରେ କାଳୀ ଦେଉ ତୁ ବୋଲି, ଖରତରେ କାଳୀ ଦେଉ ତୁ ବୋଲି, ଦକ୍ଷିଣ କାଳୀ, ଦକ୍ଷିଣ କାଳୀ। ଖଣ୍ଡେ ଧୁରୁ ତତେ ଡାକ ଦେଲି ଦକ୍ଷିଣ କାଳୀ। ଆଗେ ନ ଶୁଣିଲେ ମୁରଲୀ ଗୋ, ନ ଶୁଣିଲେ ମୁରଲୀ ଗୋ, ନିଶ୍ଚେ ମୁଇଁ ନାଶ ଗଲି। ଆ ନରମାନେ ଦେଖି ମାରିବେ ତାଲି, ନରମାନେ ଦେଖି ମାରିବେ ତାଲି, ଦକ୍ଷିଣ କାଳୀ, ଦକ୍ଷିଣ କାଳୀ। ନାରୀମାନେ ଦେବେ ହୁଲାହୁଲି ଦକ୍ଷିଣ କାଳୀ। ଆଗ କାହିଁକି ଯାଉଛୁ ଭୁଲି ମା, କାହିଁକି ଯାଉଛୁ ଭୁଲି ଗୋ କାଳ ରାତ୍ରି ମହାକାଳୀ। ଇ କହ ତୋର ମୁଇଁ କି ଦୋଷ କଲି, କହ ତୋର ମୁଇଁ କି ଦୋଷ କଲି, ଦକ୍ଷିଣ କାଳୀ, ଦକ୍ଷିଣ କାଳୀ। କେତେ ଓଷା ବ୍ରତ ଅଛେ ପାଲି ଦକ୍ଷିଣ କାଳୀ। ଆଗ ଲିତାଏ ଭରସା କଲି, ମୁଇଁ ଲିତାଏ ଭରସା କଲି ଗୋ ଲହ ଜିଭ୍ୟ କାଳୀ। ଆ ଲେଖେ ଉଗ୍ରସେନ ତ ଗୁଣ ଭାଲି, ଲେଖେ ଉଗ୍ରସେନ ତ ଗୁଣ ଭାଲି, ଦକ୍ଷିଣ କାଳୀ, ଦକ୍ଷିଣ କାଳୀ। ଲକ୍ଷ୍ୟ ରଖି ଜ୍ଞାନ ଦୀପ ଜାଲି ଦକ୍ଷିଣ କାଳୀ। ଇ ମାଗ ମୁଇଁ କାହିଁ ଯାଏସି ରେ ମା? ହେନ୍ତା କେନ୍ତା ବସୁ ମାମୁଁ? ଆର୍ କାଇଛେ ମା ଶୁନବେ ବଏଲୁ? ଶୁନଲେ କାଁ କହ ତ? ବା ଶୁନଲେ ନାଇଁ କାଁ? ହଁ। ମାମୁଁ, ଠିକ୍ କହୁଛୁ, ଆଜିକାଲି ବା ପଛେ ଶୁନବେ, ମା ମାନେ ନାଇଁ ଶୁନନ୍। ମା ମାନକର ଜଞ୍ଜାଲ ବହୁତ କିନି ଗୋ। ଯେ ମାମୁଁ, ମାମୁଁ ଗୋ। ମାମୁଁ ଗୋ, ଏ। ହ୍ୟାଲୋ। ମାମୁଁ। ହଁ, ହଁ। ଆମର କଳାର ସମ୍ମାନ ରଖିଛନ୍ତି ଆମରଟା, ଯେନ୍ଟା କି ଆମର କମିଟି ଆଜ୍ଞା ମାନେ, ଆଚ୍ଛା। ଯେନ୍ ଭଉଣୀ ମାନେ ଆମକୁ ନିମନ୍ତ୍ରଣ କରିଛନ୍ତି, ତାଙ୍କୁ ଆମର ଦକ୍ଷିଣକାଳୀ, ହଁ। ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ ମା ଦଶଭୁଜା ଲକ୍ଷ୍ମୀ ଠାକୁରାଣୀ, ହଁ, ହଁ। ଛତ୍ର ଘୋଡ଼େଇ ରଖିଦେବ ବୋଲାନ୍ତେ କବାର। ହରି ବୋଲ। ସେ ଭଉଣୀ ମାନେ ଯାହିଁ ଗଲେ ବି ସର୍ବ ଶୁଭରେ ଯାଅ ବୋଲାନ୍ତେ କବାର। ହରି ବୋଲ। ଆହୁରି ବାରେ। ହରି ବୋଲ। ଯେ ମାମୁଁ, ଆଇଁ। କେନ୍ତା କଲେ ଶୁନବେ? କେନ୍ତା କଲେ ବୋଲଛ? ହଏ। ଟିକେ ଭାବ, ଭକ୍ତି ଲଗେଇକି ଡାକ। ବେଲେ ମନ ଧ୍ୟାନ ଦେଇକରି ଡାକଲେ ଶୁନବେ? ହଁ, ହଁ। ହେନ୍ତା ହେଲେ ମତେ ହରବର କରବନି। ନାଇଁ, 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 ନାଇଁ। ଟିକେ ନା କରମି। ନାଇଁ, ନାଇଁ, କାଥି ଲାଗି କହୁଛି ଜାନିଛୁ? କାଁ ହେଲା ଯେ? ମୁଇଁ ହଉଛେ ବୁଢ଼ା ବୁଢ଼ୀ ଲୋକ୍। ଆଏଁ? ଭଗବାନ ନିକେ, ବାବା ନିକେ, ମା ନିକେ ଆଇଛେ ବୋଲି ଆଇଛେ। ନାହେଲେ ଆର୍ କାଣା ଅଛି କାଁ ଦେଖ। କାଣା ନାଇଁ ନା ହୋ, ଦେଖ ହୋ। ଆର୍ କାଣା ଅଛି? କାଣା ନାଇଁ ନା ଦେଖ। ନାଇଁ, ନାଇଁ, କାଣା ଅଛି? ନା ହୋ, ଦେଖ ହୋ, କାଣା ନାଇଁ ନା ଯେ। କାଣା ଅଛି ଯେ ଗୋ? ହେ, ପିଣ୍ଡ ଦେଖ। ତୁଇ ପିଣ୍ଡକେ ଦେଖବୁ କି ବୟସକେ ଦେଖବୁ? ଆମେ ବୟସ ଫୟସ ନାଇଁ ଜାନୁ। ଆମେ ପିଣ୍ଡ ଦେଖିର୍ କାମ କରାସୁଁ। ଦେଖୁଛୁ ରେ ଆଉ ତୋର ଭେନେଇ କେ। ଆଁ? ଇଟା ତୋର ନାନୀ ଯେ। ଯେ ମାମୁଁ, ମା କେ ହେନ୍ତା ହେଲେ ଡାକି ଦେସି ନେ କାଁ? ହଁ, ହଁ, ହଁ। ଏ ମୋର ମା ଗୋ, ଆଗୋ, ହି ଦେଖା ଦେ, ଇ ଡାକୁଛେ ତୋର ଛୁଆଟେ। ଡାକ୍, ଡାକ୍। ମାମୁଁ ଗୋ, ଇ ସାହେବ ଅଲି ଗୋ ତତେ ଡାକ ଦେଲି। ସାହେବ ଅଲି ଗୋ ତତେ ଡାକ ଦେଲି। କାଣା ଦେମି ତତେ ମୁଇଁ ଗରିବ ଗୁଟେ। କାଣା ଦେମି ତତେ ମୁଇଁ ଗରିବ ଗୁଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର ଛୁଆଟେ। ମାମୁଁ ଗୋ, ଆଗୋ ଜନନୀ ଭଗିନୀ ତୁହି ଯାଏ, ଆଚ୍ଛା। ସଂସାର କାରିଣୀ ମହାମାୟା ଗୋ, ସଂସାର କାରିଣୀ ମହାମାୟା। ଜନନୀ ଭଗିନୀ ତୁହି ଯାଏ। ସଂସାର କାରିଣୀ ମହାମାୟା ଗୋ, ସଂସାର କାରିଣୀ ମହାମାୟା। ଆଚ୍ଛା, ଆଚ୍ଛା। ମାନବ ସନ୍ତାନ ତୋର ଗର୍ଭୁ ଜନମ। ମାନବ ସନ୍ତାନ ତୋର ଗର୍ଭୁ ଜନମ। ମାମୁଁ ଗୋ, ଉଦ୍ଧରି ନେବୁ ମୁଇଁ ଥିଲେ ସଙ୍କଟେ। ଉଦ୍ଧରି ନେବୁ ମୁଇଁ ଥିଲେ ସଙ୍କଟେ। ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର ଛୁଆଟେ। ହେଦ୍ରେ ପିଲା, ତଥାପି ବି ନାଇଁ ଶୁନୁଛନ୍ ଯେ। ତଥାପି ବି ନାଇଁ ବୋଲେ। ଏତେ ମୋର୍ କରମ୍ କେ କପାଲ ଫଟା ଗାଁ କୁ। କେ ଜାନି ଯେ ମା ତୋରଟା ଫଟା କି ଖଟା ଯେ। ଦେଖ ତ, ଆମର୍ ଛୁଆକେ ଚୁନା ହେଇଛେ। ଆଇଁ? 3 ଦିନ ହେଲା ଯେତେ ଉଷ କଷା କଲି, ଯେତେ ଦୋଲ ଦର୍ଶନ କଲି, ନାଇଁ ଛାଡୁଛେ, ତୁଇ କାଁ ଜାନିଛୁ? ଛୁଆକେ ଚୁନା ହେଇଛେ? ହଁ ପିଲା। ଆର୍ ମତେ ନି କହେ ତୁ। କାଁ ଉଷ କଷା ଜାନିଛୁ? କେ? ଯା। ଦେବ ଗୋ, ଆର୍ 10-20 ଦେବ ବିଚରାକେ। ନାଇଁ ଗୋ, କହେସି ମତେ, ମଗେଇ ନାଇଁ ଦଉରେ ଦୁତି ବସି। ମାମୁଁ ଗୋ, ଏ, କାଥି ଲାଗି କହୁଛି ଜାନିଛୁ? ଇ ମାକେ ମୁଇଁ କେତେ ଆଶା କରି ଆଇଛି ଜାନିଛୁ? ଏ ମା, କେତେ କରିଛୁ? ଯଦି ମା ତାଙ୍କର କୋଳରେ ମତେ ଜାଗା ନାଇଁ ଦେବେ, ହଁ। ସାହା ନାଇଁ ହେବେ, ଏଡ଼େ ବଡ଼ ସଂସାର ମଧ୍ୟରେ ମୁଇଁ ଭାସି ଯିମି କାଁ ବୋଲିଛେ ମୁଗେ। ତୁଇ ନାଇଁ ଭାସୁ ବୋଲୁଛେ ଆମର ଭାଞ୍ଜି। ବଏଲେ ମାର କୁଲଟା ଗୁଟେ କେନ୍ତା କୁଲ ଜାନିଛୁ? ଏଟା ଗୁଲ ହେଇଥିବ। ହେନ୍ତା ନାଇଁ ମାମୁ ଗୋ। ହଁ। ଆଗ ମା କୋଳ ଠାରୁ କୋଳ ନାହିଁ। ସମାନ ହୋଇବ ଇ ମର୍ତ୍ତ୍ୟ ଭୂଇଁ ଗୋ, ସମାନ ହୋଇବ ଇ ସ୍ୱର୍ଗ ଭୂଇଁ। ମା କୋଳ ଠାରୁ କୋଳ ନାହିଁ, ସମାନ ହୋଇବ ଇ ମର୍ତ୍ତ୍ୟ ଭୂଇଁ। ଦୟା ରଖିଥିବୁ ଗୋ ଭୁଲି ନାହିଁ ଯିବୁ। ଆଚ୍ଛା। ଦୟା ରଖିଥିବୁ ଗୋ ଭୁଲି ନାହିଁ ଯିବୁ। ଲେଖେ ଉଗ୍ରସେନ ଛୋଟ ପିଲାଟେ, ଲେଖେ ଉଗ୍ରସେନ ଛୋଟ ପିଲାଟେ, ମା ଗୋ, ଆ ଗୋ, ଦେଖା ଦେ, ଡାକୁଛେ ତୋର ଛୁଆଟେ। ଏତେ ନିଷ୍ଠୁର ଜୀବନଟେ କାଁ ଗୋ ମାମୁ? ଇ ମାର୍, ମାର୍। ମା। ହେ, ଏଡ଼େ ଗୁଲଗୁଲା ସୁଲସୁଲା ହେଇଛେ, ଦେଖୁଛୁ ମୋର୍ ଛୁଆ ପିଲାକେ ପଛେ ଚୁନା ହେଇଗଲାନ। ହଁ। ଆସିକିରି ମାର୍ ଗୁଡ଼ିକି ବି ଆଇନି ବି ନାଇଁ ଶୁନୁଛନ୍। ଦେ, ତୋର ଛୁଆକେ ଚୁନା ହେଇଯାଇଛେ। ହଁ ପିଲା, ଚୁନା ହେଇଛେ। ଯେ ମନିକେ ନାଇଁ ଆନଲୁ? କାଁ ଉଷ କଷା ଜାନିଛୁ? ଏ ବା, ମୁଇଁ ଏବେ ବଇଦା ହେଲିନ, ବଇଦା ହେଲିନ। ତୁଇ ବୈଦ କାମ କରୁଛୁ? ହଁ। କାଁ କାଁ ଉଷ ଜାନିଛୁ ବତା ତ? କାଁ କାଁଟା ବୋଲଛୁ? ହଏ। ଭନ ଭନା। ଇ ଚୁନା ଉଷ ଭନ ଭନା ବୋଲି ଅଛେ। ହଁ, ହଁ। ତାକେ କେନ୍ତା କି ଦେସୁ? ହଁ, ତାକେ ପେଇ ଦେବୁ ତିନ୍ ଚାର୍ ଦନା। ବଲେ ପାରେକେ ଛୁଆ ଡାଙ୍ଗ ବଲ। ପାରେକେ। ଆର୍ କାଁ କାଁ ଉଷ ଜାନିଛୁ କହ ତ? ଆର୍ ବି ଜାନିଛେଁ, ଭୁଇଲି। ହେଟା ମୁଇଁ ବି ତ ଜାନିଛେଁ। କେନ୍ତା କରି ପିଆସୁ? ମୁଇଁ ଛୁଆ ଜାନିକରି ଡେଢ଼ ଡେଢ଼ ଚାମୁଚ, ଦୁଇ ଦୁଇ ଚାମୁଚ, ଡେଢ଼ ଡେଢ଼ ଚାମୁଚ, ଦୁଇ ଦୁଇ ଚାମୁଚ ଦେସି। ହେଥି ଲାଗି ତୋର ଛୁଆଟା ନାଇଁ ଛାଡ଼ବା। ତମେ କେନ୍ତା କି ଦେସ? ହେଟାକେ ପେଇ ଦେବୁ ତିନ୍ ତିନ୍ ଦନା, ଚାର୍ ଚାର୍ ଦନା, ପାଞ୍ଚ ପାଞ୍ଚ ଦନା, ଛଅ ଛଅ ଦନା। ଛଅ ଛଅ ଦନା, ନଅ ନଅ ଦନା, 10 10 ଦନା, 15 15 ଦନା ପିଆରେ ହେ କୋଲି ଛୁଆ ହେବା କେଁ? ନା ହୋ, ଛୁଆ ହେବା କି ନାଇଁ? ଆର୍ ଛୁଆ ହଉଛେ। ଛୁଆ ହଉଛେ। ତୋର କଥାବାର୍ତ୍ତା ସବୁ ତିନ୍ ଠିକି ନିଆ ଯାଉଛି। ତିନ୍ ଠିକି ନିଆ ଯିବା ନାଇଁ, କେନ୍ତା କରି? କେନ୍ତା? ମୁଇଁ ତ ହେଥାନେ ଦେଖିଛୁ? ଛକ ତ? ଠେଲା, ଠେଲା। ଓ, ଠେଲା ବାଲା ଦିଛୁ। ହେ, ଠେଲା ବାଲା, ମୁଇଁ ସେ ସିଙ୍ଗଡ଼ା ବେପାରୀ। ଏ, ମୋର ସିଙ୍ଗଡ଼ା ହେନ୍ତା ନାଇଁ ମାମୁ। କଥାରେ କହେସନ୍, ସମସ୍ତେ କହେସନ୍, ମାର୍ ଖୁତକୁଣା, ବାପାର ସୁନା ମୁଡ଼ା, ମାର୍ ତୁ ଝି, ବାପ୍ ତୁ ପୁ। ଆ ଦେଖ, ଦେଖି ପାରୁଛୁ? ଯେହେତୁ ମା ଦକ୍ଷିଣ କାଳୀ ଜଗତ ଜନନୀ ଆମର ସାମନାରେ ଅଛନ୍। ହଁ, ହଁ, ହଁ। ଇ ମାକେ ଟିକେ ଡାକଲେ ଶୁନବେ କେଁ ବୋଲଛେ ମୁଗେ। ଏ, ଭାଙ୍ଗି গে। କାଳ ମୁହାଁ। ହେଟା ମା ହେଟା। ହେଟା ଛୁଆ ବା ନାଇଁ ଦେଖବା। ହଏ। ବା ବୋଲବୁ। ଯେ ମାମୁ, ମାକେ ଡାକି ଦେସିନେ କେଁ? ହି ନମ୍ବ କାଲିକା ଗୋ, ହେ ମୁଣ୍ଡ ମାଲିକା ମା। ଇ ଥରେ ଶୁଣ ମୋର ଡାକ। ଶୁନବି କି ନାଇଁ ବୋଲୁଛେ? ନି ତ ନା ସବୁ ଅଛେ। କାଏଁ ଲେ ପେଣ୍ଟିଂ ସାଲକେ କଥା ପଲେଇ ଗଲା ପରେ ଗୋ ତୋର ଲାଗି ଦେଖୁଛୁ। ମୋର୍ ଲାଗି? ହଏ, ଆଗ ଦୁତି ଦେଖବ ଟିକେ ତମର ଢୁଲିଆକେ ବୋଇଲେ, ଆଦେ ତମର ଦଦା କହିଲେ। ମତେ ତ ଆଘ ନ ଦେଲେ ନ ମେରାକେ। ନାଇଁ ଗୋ, ଦୁତି ଆଇଲେ ଚିନ୍ତା ନାଇଁ କରବୁ। ମୁଇଁ ଅଛେଁ ଭଲ୍। ଯେ ମାମୁ ଗୋ, ତାହେଲେ ଡାକିଦେମି ନି କେଁ? ହି ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଏ ଥରେ ଶୁଣ ମୋର ଡାକ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଏ ଥରେ ଶୁଣ ମୋର ଡାକ। ସଭା ସମୁଦ୍ରରେ ଭାସି ମୁଁ ଯାଉଛି, ସଭା ସମୁଦ୍ରରେ ଭାସି ମୁଁ ଯାଉଛି, ଛିନି କରି ମତେ ରଖ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଆଇଲେ ବଏଲେ। ହଁ, ହଁ। କାଁ ବୋଲି ମାକେ ମୋର୍ ଦୁଃଖ ସୁଖ ଏଡ଼େ ବଡ଼ ସଭା ମଧ୍ୟରେ ଜଣାମି ଜାନିଛୁ? ଏ ମା, କାଁ ବୋଲି ଜଣାବୁ? ମାମୁଁ ଗୋ, ଆଗୋ, ଆଗୋ, ଆଡ଼େ ହୁଅ ଗୋ ଜନନୀ, ଧରି ତୋର ଖଣ୍ଡା ଖରପର, ମାଲୋ ଧରି ତୋର ଖଣ୍ଡା ଖରପର। ପଡ଼ିଲେ ବିପତ୍ତି